ସୋସ୍ ମେଟଉଛେ ନଲିଆ ପାଏନ୍। ଗାଁର ନାଁ ବରପଦର। ନୂଆପଡ଼ା ଜିଲ୍ଲା ବୋଡେନ୍ ବ୍ଲକର ନାଗପଡ଼ା ଗ୍ରାମ ପଞ୍ଚାୟତ ଅନ୍ତର୍ଗତ ଭୁଇଁପାଡ଼ି ଗାଁର ଗୁଟେ ପଡ଼ା ଗାଁ। ବୋଡେନ୍ ଠାନୁ 25 କିଲୋମିଟର ଦୁରିଆ ଜଙ୍ଗଲ ରାସ୍ତାନେ ଗଲେ ପଡ଼ସି ବରପଦର ଗାଁ। ଗାଁନେ ରହେସନ୍ 28ଟା ଆଦିବାସୀ ପରିବାର। ସମସ୍ତଙ୍କର ଚାଲ୍ କୁଡ଼ିଆ ଘର୍। କୁଲି ମଜୁରୀ କରି କରି ସଭେ ପେଟ୍ ପୁଷନ୍। ଗାଁନେ ପିଇବାର ପାଏନ୍ର ସମସ୍ୟା ଦେଖାଦେସି। ଖରା ମାସେ ତ ସବୁଆଡ଼େ ପାନୀୟ ଜଲ୍ ସମସ୍ୟା ହେଇଥିବାର କଥା ଆମେ ଜାନସୁଁ। ହେଲେ ବରପଦର ଗାଁନେ ବର୍ଷ ସାରା ପାଏନ୍ ସମସ୍ୟା। ଗାଁନେ ଦୁଇଟା ନଲକୁଆଁ ଅଛେ, ହେଲେ ନଲକୁଆଁର ପାଏନ୍ ପିଇବାର ଉପଯୋଗୀ ନୁହେଁସେ। ପାଏନ୍ର ରଙ୍ଗ କିଛି ସମିଆ ଭିତରେ ବଦଲି ଯାଏସି। ଏନ୍ତାକି ପିନ୍ଧିଥିବା କପଡ଼ା ଥି ଲାଗିଗଲେ କପଡ଼ାର ରଙ୍ଗ ନାଲି ହେଇଯାଏସି। ଗାଁବାସୀମାନେ ବାଧ୍ୟ ହେଇକରି ପାଖେ ଥିବା ଗୁଟେ ନଲିଆର ପାଏନ୍କେ ବ୍ୟବହାର କରିଥିସନ୍। ଖରାପ୍ ପାଣି ବାହାରୁଛେ, ଆମକେ ଗୁଟେ ନଲାକେ ଆଣି ଯିକରି ଖଉଛୁଁ। ଆମକେ ଧାନ୍ କେ କିଛି ପାଣି ଫୁଟେ ଆସଲେ ଭଲ୍ ପାଏନ୍ ଫୁଟେ ଖିଆତୁଁ ବଲଛୁଁ। ହଇ ନଲର୍ ପାଣି ଖଉଛୁଁ ଯେ ଅସୁବିଧା ହଉଛେ, ଲାଲ୍ ଦିଶୁଛେ, ଦନ୍ତ କଲିଆ ଦିଶୁଛି। ହେତର କାଜେ ଗୁଟେ ନଲର୍ ପାଏନ୍ ଖାଇଲେ ବଢ଼ିଆ ଲାଗୁଛେ, ହେନ୍ତି ପାଣି ଫୁଟେ ମଙ୍ଗେଇ ଦିଅ। ପାଇପ୍ ପାଣି ମାନେ ନାଇଁ ଯୋଗେଇ ଦେବା ସରକାର? ହଇ, ନାଇଁ ଦେବାର୍, ଆମକେ ସରକାର ନାଇଁ ଦେବା। ଖମେ ମାଝି। ଖମେ ମାଝି। ହଇ। ଆଚ୍ଛା। ପାଏନ୍ର ଖୁବ୍ ଗୋଲ୍ ଗୋଲ୍ ଲାଗୋ, ପାଏନ୍ ତ ପୁରା ଲାଲ୍ ହେଇଯାଉଛେ, ପାଏନ୍ କେ ପିଇ ଦେଲେ କରି ଝାଡ଼ା ବାନ୍ତି ହେଇଯାଉଛେ। ଏତେ ଫେନ୍ ଝୋଲା ଗୁଟେକେ ପାଏନ୍ ଆନି ଯାଏସୁଁ, ବହି ଆଲା ପାଏନ୍ କେ ଆନି କରି ଖଉସୁଁ। ପାଇପ୍ ମାନେ ନାଇଁ ଦେବାର୍? ପାଇପ୍ ମାନେ ନି ଦେବାର୍। ସରପଞ୍ଚ ନି, ମେମ୍ବର ନି, କିଛି ନି, ଇଲକେ ଦେଖା ନି, ଦର୍ଶନ ନି। ବହୁତ ଅସୁବିଧା ହଉଛେ। ହଏ। ସରକାର କେ କାଣା କହବ? ସରକାର କେ କେଟା କହେମୁ, ଆମକେ ପାଏନ୍ ଯୋଗାଯୋଗ କରବେ ବେଲେ ଭଲ୍ ହେବା ଆମକେ। ଇ ନାଲଟା ଜଙ୍ଗଲ ଭିତରେ ଆସିଥିବାର ବେଲକେ ବହୁତଟେ ଦୂଷିତ ପଦାର୍ଥ ସଂସ୍ପର୍ଶନେ ଆସିଥିସି, ଯେନ୍ଟା କି ଲୁକଙ୍କର ସ୍ୱାସ୍ଥ୍ୟ ଆଡ଼କେ ଅନୁକୂଳ ନୁହେଁସେ। ବର୍ତ୍ତମାନ ବର୍ଷା ଋତୁ ଚାଲି ରହିଥିବାନୁ ଇ ପାଏନ୍ ପିଇବାର ଦ୍ୱାରା ଡାଇରିଆ ହେବାର ସମ୍ଭାବନା ବି ରହିଛି। ତଥାପି କେନ୍ସି ବିକଳ୍ପ ନାଇଁ ଥିବାନୁ ଲୁକେ ଇ ନଲିଆ ପାଏନ୍କେ ପିଉଛନ୍। ବହୁତ ଜଲଦି ସେମାନଙ୍କୁ ପାଇପ୍ ଯୋଗେ ବିଶୁଦ୍ଧ ପାନୀୟ ଜଲ୍ ଯୋଗେଇ ଦେବାର୍ ଲାଗି ଗାଁବାସୀମାନେ ଦାବି କରିଛନ୍। ଏଟା ନେଇକରି ବୋଡେନ୍ ବିଡିଓ ପ୍ରିୟରଞ୍ଜନ କୁମାରକୁ ପଚରାବାରନୁ ନଲକୁଆଁ ପାଏନ୍ର ମାନ ପରୀକ୍ଷା କରି କରି ପାନୀୟ ଉପଯୋଗୀ କରାଯିବା ଆର୍ ନିୟମ ହିସାବେ ପାଇପ୍ ଥି ପାଏନ୍ ଯୋଗାଣର ବ୍ୟବସ୍ଥା କରାଯିବା ବୋଲି କହିଛନ୍। ବ୍ୟୁରୋ ରିପୋର୍ଟ, ବିଗୁଲ ଟିଭି। ଦେଖନ୍ତୁ, ଆମର ନାଗପଡ଼ା ଗ୍ରାମ ପଞ୍ଚାୟତର ଅନେକ ଗୁଡ଼ାଏ ଗାଁ ଅଛି, ଯେଉଁଟାକି ଆମର ଅପଭ୍ରଂଶ ଏରିଆ ଭିତରେ ଅଛି, ଆସୁଛି। ଆଉ ସେଇଭଳିଆ ବରପଦରଟା ବି ଗୋଟେ ହାମଲେଟ୍ ଭିଲେଜ୍ ଅଛି। ସେଠି ଟ୍ୟୁବୱେଲ୍ର ବ୍ୟବସ୍ଥା କରାହେଇଛି। କୌଣସି କାରଣବଶତଃ ସେଥିରେ ମୁଁ ଆପଣମାନଙ୍କ ମାଧ୍ୟମରେ ଜାଣିବାକୁ ପାଇଲି ଯେ ସେଥିରେ ମାନେ ଆଇରନ୍ ପାଣି ଆସୁଛି ବୋଲି। ତାର ଉପରେ କେମିତି ଯଦି ଫିଲ୍ଟ୍ରେଟ୍ କରିକରି ଦିଆଯାଇପାରିବ, ସେ ଉପରେ ଆମେ ପଦକ୍ଷେପ ନେବୁ। କିମ୍ବା ଯଦି ଆମର ସିଙ୍ଗଲ ଭିଲେଜ୍ ସ୍କିମ୍ ଯେଉଁଟା ଅଛି RWSSରେ, ସେଥିରେ ପ୍ରସ୍ତାବ ପକାଇକି ତାକୁ କାର୍ଯ୍ୟକାରୀ କରି ତାଙ୍କୁ ଯେମିତି ସ୍ୱଚ୍ଛ ପାନୀୟ ଜଳ ଦିଆଯାଇପାରିବ, ତା ଉପରେ ଆମେ ପଦକ୍ଷେପ ନେବୁ।